ଜୁହାର। ଆପଣମାନେ ଦେଖିଥିବେ ଓଟିଭିରେ କିଛି ଦିନ ତଲେ ଗୁଟେ ନ୍ୟୁଜ୍ ଯେ ଆମର ପଶ୍ଚିମ ଓଡ଼ିଶା ରାଉରକେଲାରୁ ଗୁଟେ ଲୋକ୍ ନିଜର ଅଞ୍ଚଳର ଅସୁବିଧା, ପ୍ରୋବ୍ଲେମକେ ସଲ୍ଭ କରବାର ଲାଗି ଭୁବନେଶ୍ୱର ଯାଇଥିଲେ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକକେ ଭେଟବାର ଲାଗି। ତ ସେ ଯେନ୍ ନବୀନ ନିବାସ ଅଛେ, ସେ ପାଖେ ଯେନ୍ ପୋଲିସ ମାନେ ଥିଲେ, ତ ସେମାନକେ ସେ ନିଜର ଯେନ୍ ଦରଖାସ୍ତ ଅଛେ, ସେ ଦରଖାସ୍ତକେ ଦେଖେଇ କରି କହିଥିଲେ ଯେ ମତେ ଥରେ ଆମର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ସାଙ୍ଗେ ଭେଟବାକେ ଦିଅ, ଯେନ୍ଟା କି ଆମର ଅଞ୍ଚଳରେ ଗୁଟେ ପ୍ରୋବ୍ଲେମ ଅଛେ, ଯେନ୍ଟା କି ଗୁଟେ ଅସୁବିଧା ଅଛେ, ସେଟାକେ ମୁଇଁ ଇ ଅଫିସରୁ ସେ ଅଫିସ, ସେ ଅଫିସରୁ ସେ ଅଫିସକେ ଯି କରି ବହୁତ ବାର ଟ୍ରାଏ କଲି ନା, ଯେନ୍ଟା କି ଉଚ୍ଚ ନୁ ଉଚ୍ଚ ଅଧିକାରୀ ପାଖକେ ଯି ସାରଲି ନା, ଆଉ ଧାରଣାରେ ବି ବସିଥିଲି, ହେଲେ ମୋର କଥାକେ କେହି ବି ନାଇଁ ଶୁନଲେ। ତ ଇତାର ସମାଧାନ ଏକା ଆମର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ କରିପାରବେ ବୋଲି କରି ସେ ପୋଲିସ ମାନକେ କହିଥିଲେ। ଯାଆନ୍ତୁ, ଗୋଟେ ମିନିଟ୍, ମତେ ତାଙ୍କ ସହିତ ଭେଟିବାର ଅଛି। ତ ପୋଲିସ ମାନକେ ସେ ଯେନ୍ ଦରଖାସ୍ତ ଦେଖେଇ କରି କହିଥିଲେ, ତ ପୋଲିସ ମାନେ କହିଲେ ଯେ ନାଇଁ, ତମେ ତ ଯେନ୍ଟା କି ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକକେ ଭେଟି ନି ପାର। ତ କହିଲା ପରେ ସେ କହିଲେ ଯେ ମୋର ଦରଖାସ୍ତ ନିଅ, ଦରଖାସ୍ତ ଦେଖେଇ କରି ଆନ, ଆଉ ଆଜି ଯଦି ମୁଇଁ ଭେଟବାକେ ଚାନ୍ସ ନି ଦେବେ, ଆର୍ ଦିନେ ମତେ ଚାନ୍ସ ଦିଅ, ତ ଅଲଗା ଦିନେ ମତେ ସୁଯୋଗ ଦିଅ ଯେ ମୁଇଁ ତାଙ୍କେ ଭେଟି କରି ତାର ପ୍ରୋବ୍ଲେମର ସମାଧାନ କରବି। ଏନ୍ତି କହିଲା ପରେ ଯେନ୍ ପୋଲିସ ମାନେ ସେ ପାଖେ ଥିଲେ, ତ ସେମାନେ କାଣା କଲେ, ତାଙ୍କେ ଯେନ୍ଟା କି ଜବରଦସ୍ତି ପୁରାପୁରି ଠେଲା ପେଲା କରି କରି ଗୁଟେ ଯେନ୍ଟା କି ମାର ଧର କଲା ବାରି ଯେନ୍ଟା କି ତାଙ୍କେ ପୋଲିସ ଗାଡ଼ିରେ ବସେଇ କରି ସେ ଲଗ୍ନୁ ଭଗେଇ ଦେଲେ। 15 ଦିନ ଆଗରୁ ଗ୍ରିଭାନ୍ସ ଅଫିସ ପାଖରେ ବସିଥିଲି, ଧାରଣାରେ ବସିଥିଲି କି ମୁଖ୍ୟମନ୍ତ୍ରୀ ଆସିବେ, ତାର ସମାଧାନ କରିବେ। ଆଜି ବାଧ୍ୟ ହେଇ 15 ଦିନ ହେଇଗଲାଣି। ତ ଇଟା କେନ୍ତା ଶାସନ ଚାଲିଛେ ଆପଣମାନେ ବୁଝି ପାରୁଥିବେ। ତ ମୁଇଁ କାଏଁ ଯେ କହୁଛେଁ, କେଁ ଯେ କି କିଛି ଦିନ ତଲେ ଗୁଟେ ଏନ୍ତି ମୁଭି ଆସିଥିଲା ଓଡ଼ିଆରେ, ତ ସେ ମୁଭିର ନାଁ ହଉଛେ ନିମକି। ଆଉ ଇ ନିମକି ମୁଭିରେ ଯେନ୍ଟା କି ଅଭିନୟ କରିଛନ୍ ବର୍ଷା ପ୍ରିୟଦର୍ଶନୀ ଆଉ ଅନୁଭବ। ଯେତେବେଲେ ସେ ଅଲଗା ଅଲଗା ନେଇ ହେଇଥିତା, ଯେତେବେଲେ ବିହା ହେଇ କରିଥିଲେ, ସେତେବେଲେ ଗୁଟେ ଫିଲ୍ମ ବନେଇଥିଲେ ନିମକି। ଆଉ ନିମକିରେ ଯେନ୍ ଅନୁଭବ, ତ ଆପଣମାନେ ଜାନିଥିବେ, ଅଛନ୍, ସେ ହଉଛନ୍ ବିଜେଡିର ଲୋକ୍। ତ ଯେନ୍ ବର୍ଷା ପ୍ରିୟଦର୍ଶନୀ ଅଛନ୍, ସେ ହଉଛନ୍ ଗୁଟେ ଆକ୍ଟ୍ରେସ। ତ ସେଥିର୍ ଲାଗି ସେମାନକେ ଇଜିଲି ମୁଖ୍ୟମନ୍ତ୍ରୀ ମାନକର ସାଙ୍ଗେ ଭେଟବାକେ ଯେ ସେମାନକେ ସୁଯୋଗ ଦି ଦିଆଗଲା। ତ ମୁଖ୍ୟମନ୍ତ୍ରୀ ସେମାନକେ ଡାକି କରି ତାଙ୍କର ନବୀନ ନିବାସରେ ସେ ତାଙ୍କର ଯେନ୍ଟା କି ତାଙ୍କର କାମଟାକେ ସମାଧାନ କରିଥିଲେ। ହେଲେ ଆପଣମାନେ ଦେଖୁନ୍ ଯେ ରିଏଲ ଲାଇଫ ଆଉ ରିଲ୍ ଲାଇଫ କେତେ ତଫାତ୍ ହେ। ରିଲ୍ ଲାଇଫରେ ଆପଣମାନେ ଯେନ୍ଟା କି ଯି କରି ଏନ୍ତି କରବେ, ସେନ୍ତି କରବେ, ସେନ୍ତି କରବେ, ଆଉ ଯେନ୍ଟା କି ରିଏଲ ଲାଇଫରେ ଭେଟି ନାଇଁ ପାରନ୍। ରିଲ୍ ଲାଇଫରେ ଭେଟି ପାରଲେ କେଥିର୍ କାଜେ, ସେମାନେ ଆକ୍ଟ୍ରେସ, ବଡ଼ ବଡ଼ ଲୋକ୍ ହେ ବୋଲିକରି ସେମାନେ ଭେଟି ପାରଲେ, ହେଲେ ସାଧାରଣ ଲୋକ୍ ଭେଟି ନି ପାରେ। ତ କେନ୍ତା ଚାଲିଛେ ଆପଣମାନେ ବୁଝି ପାରୁଥିବେ। ତ ସାଧାରଣ ଲୋକ୍ ମୁଖ୍ୟମନ୍ତ୍ରୀକେ ଭେଟବାର ଯେନ୍ଟା କି ନିୟମ ଅଛେ କି ନାଇଁ ନା? ତ ମୁଇଁ ଆପଣମାନକେ ଜନେଇ ଦେବାକେ ଚାହୁଁଛେଁ ଯେ ସାଧାରଣ ଲୋକ୍ ବି ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକକେ ହଉ କି ଯେନ୍ ମୁଖ୍ୟମନ୍ତ୍ରୀ ଯେନ୍ ରାଜ୍ୟର ହଉ, ଭେଟି ପାରବାର ଯେନ୍ଟା କି ଗୁଟେ ନିୟମ ଅଛେ। କେନ୍ତା ନିୟମ ଅଛେ ବେଲେ ଦେଖ, ପହେଲା କାଣା କରବାର ପଡ଼ବା, ତ ଆପଣ ଯେନ୍ ପ୍ରୋବ୍ଲେମ ନେବେ, ସେ ପ୍ରୋବ୍ଲେମକେ ଆପଣଙ୍କର ଯେନ୍ଟା କି ଅଫିସରେ ଯଦି ସେଟା ସମାଧାନ ନାଇଁ ହେଇପାରୁଛେ, ସେ ଅଫିସରେ ଯଦି ନାଇଁ ହେଇପାରୁଛେ ବେଲେ ଯିବେ ଆଗକେ, ତାରନୁ ବଡ଼ ଅଫିସ, ତାରୁ ବଡ଼ ଅଫିସ, ଯେନ୍ଟା କି ଉଚ୍ଚ ଉଚ୍ଚ ଅଧିକାରୀକେ ଯିବେ। ସେ କାମ ଯଦି କଲେକ୍ଟର ଅଫିସରେ ନାଇଁ ହେଇପାରୁଛେ, କଲେକ୍ଟର ଅଫିସ ଯଦି ନାଇଁ କରିପାରୁଛେ, ଏମଏଲଏ ଯଦି ନାଇଁ କରିପାରୁଛେ, ବେଲେ ଡାଇରେକ୍ଟ ଆପଣ ଯେନ୍ଟା କି ଆପଏଣ୍ଟମେଣ୍ଟ ନେଇ ପାରବେ ମୁଖ୍ୟମନ୍ତ୍ରୀକେ ଭେଟବାର ଲାଗି। ସେନ୍ତି ଇ ଲୋକ୍ ବି ଯି କରି ଓଇ ସେ ତାଙ୍କର ଯେନ୍ କାମ ଥିଲା ସେଟାକେ ସେ ସମାଧାନ କରବାକେ ଚେଷ୍ଟା କଲେ, ଆଉ ନାଇଁ ହେଇ ପାରଲା ପରେ ତ ସେ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକକେ ଭେଟବା କାଜେ ଯିଥିଲେ। ତ ବହୁତ ଥର ଆଉ ଗୁଟେ ମୁଇଁ ଦେଖିଥିଲି ଯେ ଲୋକ୍ ଗୁଟେ ଯେନ୍ଟା କି ଗୁଟେ ପଦଯାତ୍ରା କରିଥିଲା ଭେଟବାର ଲାଗି, ରାଉରକେଲାର ବୋଧେ, ତ ସେ ବି ଭେଟି ନାଇଁ ପାରିଥିଲେ। ହେଲେ ଆକ୍ଟର ଆକ୍ଟ୍ରେସ ମାନକେ ଯେନ୍ ଗୁଟେ ନିଜେ ମୁଭି କରି କରି ଗୁଟେ ପ୍ରମୋସନ କଲା ବାରି ଗୁଟେ କାମ କଲେ, ତ ସେଥିରେ ଭେଟବାକେ ମିଲିଛେ। ଇଟା କେନ୍ ପ୍ରକାରର ରାଜନୀତି ଚାଲିଛେ? ତ ଗୁଟେ ଲୋକ୍ ଯଦି ସେ କହୁଛେ ଯେ ମୋର୍ ଲେଟର ନିଅ ଆଉ ତାଙ୍କେ ଦେଖା ହ, ତ ଏତ୍କି ଗୁଟେ କାଏଁ ଯେ କରି ନାଇଁ ପାରବାର୍? ଇଟା ଗୁଟେ କେନ୍ତା ହଉଛେ ଆପଣମାନେ ବୁଝି ପାରୁଥିବେ। ତ ଇଟା ଠିକ୍ ହେ କି ଭୁଲ ହେ, ଆପଣମାନେ ଯେନ୍ଟା କି ନିଜର ମତାମତ ଦିଅନ୍ ଯେ ଗୁଟେ ଲୋକ୍ ଯେନ୍ଟା କି ନିଜର କାମ ଯଦି ନାଇଁ ହଉଛେ ବେଲେ ନିଜେ ଦରଖାସ୍ତ ନି କରି ସେ ପାଖେ ଯେନ୍ଟା କି ମୁଖ୍ୟମନ୍ତ୍ରୀକେ ଦେଖାବାର ଲାଗି ସୁଯୋଗ ଦିଅ। କାଏଁ ଯେ କି ପାଣ୍ଡିଆନ ଆସିକରି ତମର ଦରଖାସ୍ତ ନଉଥିଲା, ତ ଇହାଦେ କାଏଁ ଯେ ସେ ଦରଖାସ୍ତର ସମାଧାନ କରି ନାଇଁ ପାରବେ କହ? 5T ସଚିବ ଯେତେବେଲେ ଥିଲେ, ସେ ତ ଦରଖାସ୍ତ ନି ନି କରି କରୁଥିଲେ, ତ ସେ 5T ସଚିବକେ ବି ଦେଇଥିବେ ହୁଏତ ତାଙ୍କର ଯେନ୍ ଦରଖାସ୍ତଟା, ତ ସେଟାକେ ସଲ୍ଭ ନାଇଁ କରି ପାରଲା ପରେ ଯିଥିବେ। ତ କାଏଁ ଯେ ନାଇଁ ହେଇପାରବା, ଆପଣମାନେ ବୁଝି ପାରୁଥିବେ। ଯଦି ଦରଖାସ୍ତ ନେବାକେ ମୁଖ୍ୟମନ୍ତ୍ରୀ ରାଜି ଅଛନ୍, 5T କେ ପଠଉଛନ୍ ସଚିବକେ, ବେଲେ ସେ ନିଜେ ଯି କରି ଦଉଛନ୍, ତ ସେ ଦରଖାସ୍ତକେ ପୋଲିସ ମାନେ କାଏଁ ଯେ ତାଙ୍କର ପାଖେ ନାଇଁ ନେବାର୍? ତ ଏଥିରେ ପୋଲିସ ମାନଙ୍କର ଭୁଲ ଅଛେ କି ଯେନ୍ଟା କି ସେ ଲୋକ୍ ଯେନ୍ ଭେଟି ଯାଇଛେ ତାର ଭୁଲ ଅଛେ କି ମୁଖ୍ୟମନ୍ତ୍ରୀର ଭୁଲ ଅଛେ, ଆପଣମାନେ କମେଣ୍ଟ କରି କରି ନିହାତି ଭାବରେ ଜଣାଉନ୍। ଆଉ ଯେନ୍ଟା କି ଗୁଟେ ଲୋକ୍ ଭେଟି ପାରବା ମୁଇଁ ଆପଣମାନେ କହିଦେଲି, କାଏଁ ଯେ କି ସେ ଆମେ ନିଜେ ହିଁ ସେମାନକେ ଭୋଟ ଦେଇକରି ବାଛିଛୁ, ଆମର ଲାଗି ସରକାର ହେ, ଯେନ୍ଟା କି ସରକାର କହିଛନ୍ ଯେ ମୋ ସରକାର। କାହାର ସରକାର? ମୋ ସରକାର। ତ ଇଟା ଆପଣମାନେ ବୁଝବାକେ ଚେଷ୍ଟା କରୁନ୍। ଆପଣମାନଙ୍କର ଲାଗି ଯେନ୍ଟା କି ଭୋଟ ପାଇକରି ସେମାନେ ଯଦି ଯେନ୍ଟା କି ଏକତରଫିଆ ରାଜନୀତି କରବେ, ତ ସେନ୍ତି ହେଲେ ଠିକ୍ ନାଇଁ ହୁଏ। ତ ଆପଣମାନେ ବୁଝିପାରୁଥିବେ। ଜୁହାର, ଜୟ ମା ସମଲେଇ।